ହାଇ, ଜୁହାର, ଜୟ ମା ସମଲେଇ, ବହୁତ ସାରା ସ୍ୱାଗତ ଆପଣମାନଙ୍କୁ ଆମର ଗୁଟେ ନୂଆ ଭିଡିଓକେ। ତ ଆଜି ମୁଇଁ ବୃନ୍ଦାବନର 2 ନମ୍ବର ଦିନର ଭିଡିଓ ନେଇକିରି ଆସିଛେ, ଯେନ୍ଥିରେ କି ଅଛେ କ୍ଷୀର କଦମ ୟା ଫିର୍ ଖେର କଦମ, ଗୁଟେ ବହୁତ ବଢ଼ିଆ ଜାଗା, ଯେନ୍ଟା କି 2 ନମ୍ବର ଦିନେ ଆମେ କଭର କରିଥିଲୁ। ଇ ଦିନ ତ ଆମେ ବହୁତଟେ ଜାଗା, ଲୋକାଲ ଜାଗା ବୁଲି ଦେଇଥିଲୁ, ବରସାନା ସାଙ୍ଗେ ଆମର ବହୁତଟେ ଜାଗା ନନ୍ଦଗାଁव ବି ବୁଲିଥିଲୁ। ତ ସବୁ ଭିଡିଓ ପାର୍ଟ ପାର୍ଟ କରି ଆଏବା, ଯେନ୍ଟା କି ଲଙ୍ଗ ଭିଡିଓରେ ଆସବା। ତ ପହେଲା ନାସ୍ତା ଟିକେ କରି ସାରି କରି ଆମେ ବାହାରି ଗଲୁ କ୍ଷୀର କଦମକେ, ଯେନୁ କି ଶ୍ରୀକୃଷ୍ଣ ଭଗବାନ ଯେନୁ ତାଙ୍କ ଲୀଳା ଖେଳା କରୁଥିଲେ ଆଉ ଶିବ ମହାପ୍ରଭୁ ଆସିକରି ତାହାକୁ ଦେଖୁଥିଲେ। ସେନୁ ଯୁଡ଼େ ମନ୍ଦିର ଥିଲା, ଲେକିନ୍ କୃଷ୍ଣ ମହାପ୍ରଭୁଙ୍କୁ ଯେନୁ ଦେଖୁଥିଲେ, ମାନେ କୃଷ୍ଣ ମହାପ୍ରଭୁ ଯେନୁ ଲୀଳା ଖେଳା କରୁଥିଲେ, ସେ ଜାଗାରେ ଆମକୁ ନେଇକେ ବିଲକୁଲ ବି ସୁଟିଂ କରି ନାଇଁ ଦେଲେ। ତ ବାହାରୁ ଟିକେ ବାକି ମୁଇଁ ସୁଟିଂ କରି ଦେଇଛେ। ଦେଖୁନ୍, ଇ ଜାଗା ହଉଛେ ଆମର କ୍ଷୀର କଦମର କୃଷ୍ଣ ମହାପ୍ରଭୁଙ୍କର ଜାଗା, ଯେନୁ କୃଷ୍ଣ ମହାପ୍ରଭୁ ଇନୁ ଲୀଳା ଖେଳା କରୁଥିଲେ ଆଉ ଯେନ୍ଟା କି ଶିବ ମହାପ୍ରଭୁଙ୍କର ଗୁଟେ ପାହା ଥିଲା। ଇନୁ ସେ ଶିବ ମହାପ୍ରଭୁଙ୍କର ଗୁଟେ ପାହା ଯେନୁ ଅଛେ, ସେ ଜାଗାନୁ ଶିବ ମହାପ୍ରଭୁଙ୍କର ମନ୍ଦିର ଅଛେ। ଆଉ ମହାପ୍ରଭୁ ଗୁଟେ କଦମରେ ଆସିଥିଲେ, ସେଥିଲାଗି ବୋଲି ଖେର କଦମ ବୋଲିକରି ଇନୁ ନାଁ ଅଛେ। ଆଉ ଆସିକରି ଶିବ ମହାପ୍ରଭୁ ନାକେ କୃଷ୍ଣଙ୍କ ଲୀଳା ଖେଳା ଦେଖୁଥିଲେ। ତ ଦେଖିଦଉନ୍, ଇଟା ହଉଛେ ଶିବ ମହାପ୍ରଭୁଙ୍କର ମନ୍ଦିର। ସେ ଯେନ୍ କୃଷ୍ଣ ମନ୍ଦିର ଆପଣମାନଙ୍କୁ ଆଗରୁ ଦେଖେଇଥିଲି, ସେ ଭିତରେ ମୋବାଇଲ ଏଲାଉ ନାଇଁ ଥାଇ, ଲେକିନ୍ ଇ ଭିତରେ ମୋବାଇଲ ଏଲାଉ ଥିଲା। ତ ଇନୁ ସେ ଶିବ ମହାପ୍ରଭୁ ଠିଆ ହେଇକରି ନାକେ ହେନକେ ଦେଖୁଥିଲେ। ଆଉ ମହାପ୍ରଭୁଙ୍କର ଗୁଟେ ପାହା ଥିଲା, ମାନେ ଆମେ ଗୁଟେ ଷ୍ଟେପ୍ ନେମା ଯେତ୍କି ଦୂର, ଶିବ ମହାପ୍ରଭୁଙ୍କର ଗୋଡ଼ ପାହା ଆଉ ହେ ମନ୍ଦିର ଗୁଟେ ଦୂର, ଏତ୍କି ଦୂର ଥିଲା ବୋଲିକରି ମାନ୍ୟତା ଅଛେ। ତ ନନ୍ଦଗାଁव ଯେତେବେଲେ ଆପଣ ଯିବେ ନାକେ, ପହେଲାରୁ ଇ ଜାଗାକେ ଆପଣମାନଙ୍କୁ ଦର୍ଶନ କରାବେ ସମସ୍ତେ। ଯେତେବେଲେ ବି ଆପଣ ଯାଉଛନ୍, ଗୁଟେ ଗାଡ଼ି ରିଜର୍ଭ କରିଦଉନ୍, ଆଉ ସେଇ ହିସାବେ ଆପଣମାନେ ଆସବେ ବେଲେ ସେମାନେ କାଣା କରବେ, ଆପଣମାନଙ୍କୁ ବହୁତ ବଢ଼ିଆ କରିକରି ଗାଇଡ଼ କରିଦେବେ। ଆପଣଙ୍କର ପୁରା ଗାଇଡ଼ର କାମ ସେମାନେ କରବେ ଆଉ ଆପଣମାନଙ୍କୁ ପୁରା ଟୋଟାଲ ସବୁ ଜିନିଷ ବୁଝେଇଦେବେ। ତ ଦେଖିପାରୁଛନ୍, ଇଟା ହଉଛେ ଶିବ ବାବାଙ୍କର ମନ୍ଦିର। ଆଉ ଇନୁ ଆମେ ଭଲସେ ପୂଜା ପାଠ ଟିକେ କରିକରି ଆମେ ବାହାରି ଯିମୁ ନନ୍ଦଗାଁକେ ଆଉ ବରସାନାକେ। ଇତାର ପରେ ବହୁତ ବଢ଼ିଆ ବଢ଼ିଆ ଭିଡିଓ ମାନେ ଆସବା। ତ ଦେଖୁନ୍, ବହୁତ ବଢ଼ିଆ କରିକରି ପୂଜା ପାଠ କରି ସାରଲା ପରେ ଆମେ ବାହାରି ଯିମା ନନ୍ଦଗାଁव, ବରସାନା। ଆଉ କେନ୍ତା କରି ଯିବେ, କାଣା କରି କରି ଯିବେ, ଯେ କେନ୍ତି ସୁବିଧା କରବେ, ସେ ସବୁ ଜିନିଷ ମୁଇଁ ଆପଣମାନଙ୍କୁ ଡିଟେଲ୍ସ ବତାମି। ଲେକିନ୍ ଇ ଭିଡିଓରେ ନାଇଁ ବତେ, ଆପଣଙ୍କୁ ଅଲଗା ଗୁଟେ ଭିଡିଓରେ ବତାମି। ତ ପୂଜା ପାଠ କରି ସାରଲା ପରେ ଆମେ ଟିକେ ବାହାର ଆଡ଼େ ପଲେଇ ଆସିଥିଲୁ। ଦେଖିପାରୁଛନ୍, ଇ ଜାଗା ବହୁତ ସୁନ୍ଦର ହେଇଛେ, ବହୁତ ବଢ଼ିଆ ହେଇଛେ, ଆଉ ପୁରା ବହୁତ ପୁରୁଣା ମନ୍ଦିର, ଦେଖିକରି ତ ଆପଣମାନେ ଜାନି ପାରୁଥିବେ। ଆଉ ଇ ପାଏନ୍ ନେକେ ବହୁତେ ସାପ୍ ମାନେ ଥିଲେ। ଦେଖୁନ୍, ବହୁତେ ସାପ୍ ପୁରା। ଆଉ ଇଟା କେଁ ସାପ୍ ଆନ୍ ଯେ କିଏ ଆନେ, ଲେକିନ୍ ବହୁତେ ସାପ୍ ଥିଲେ ଇ ପାଏନ୍ ଭିତରେ। ଆଉ ଇନୁ ଆମେ ଫଟୋ ସୁଟ୍ ଟିକେ ଟିକେ କରି ସାରଲା ପରେ ଆମେ ଫେର୍ ବାହାରି ଯିମୁ ବାହାର ଆଡ଼େ। ଟିକେ ବାକି ଦେଖିଦଉନ୍, ଇତାର ଲୁକ୍ଟା କେତେ ସୁନ୍ଦର ଆସୁଛେ ଯେ। ଆଉ ଛୁଆମାନେ ବି ବହୁତ ବଢ଼ିଆ ଏନ୍ଜୟ କରୁଥିଲେ ଏଇଥର, ବହୁତ ବଢ଼ିଆ। ଆଉ ଇଟା ସାପ୍ ମାନେ ଦେଖି ଯାଉଛୁ ସମସ୍ତେ। ତ ଦେଖିପାରୁଛନ୍, ବହୁତେ ସାପ୍ ଥିଲେ ଭିତରେ, ଗୁଟେ ଯୁଡ଼େ ନୁହେଁ ସେ, ବହୁତେ ସାପ୍ ଥିଲେ। ତ ଯଦି ଆପଣମାନେ କେବେ ବି ଆସୁଛନ୍ ବୃନ୍ଦାବନ, ତ ଇ ଜାଗାକେ ବିଲକୁଲ ବି ମିସ୍ ନାଇଁ କରବେ। ଆଉ ଥରେ ଆସବେ, ଇ ଜାଗା ବହୁତ ହି ବଢ଼ିଆ ଲାଗୁଥିଲା। ଆଉ ଇଟା ପୁରା ରିଏଲ୍ ଶିବ ମହାପ୍ରଭୁ ବୋଲିକିରି ମାନୁଛନ୍, ଆଉ ଇନୁ ଜାଣା ବି ମାଗଲେ ପୁରା ହେସି ବୋଲିକିରି ସମସ୍ତେ କହୁଛନ୍। ତ ଲାଷ୍ଟକେ ଫଟୋ ସୁଟ୍ ଗୁଟେ ଯୁଡ଼େ କଲା ପରେ ଆମେ ବାହାରକେ ବାହାରି ଆସମୁ। ତ ଆଜିର ଭିଡିଓଟା ଏତ୍କି। ଯଦି ଆପଣମାନଙ୍କୁ ଭିଡିଓଟା ଭଲ୍ ଲାଗିଥିବା, ଗୁଟେ ଲାଇକ୍ ନିହାତି କରିଦେବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ ନିହାତି କରିଦେବେ। ଆଉ ଯେନ୍ମାନେ ଚାହୁଁଛନ୍ କି ଆପଣମାନଙ୍କର ଘରର ଲୋକ୍ ବି ଇ ଭିଡିଓ ଦେଖୁନ୍, ସେମାନଙ୍କୁ ଇ ଲିଙ୍କଟା ସେୟାର କରିଦଉନ୍।